ଭାଇ କୁନିଆ। ରହ ତ ବୋ। ମୁଇଁ କାଣା ମାଇଲେ ଆଜ ମତେ ପିଟବାଇ? ଏ ସେ ବୋ, ମରଦ ହଉତି, ମରଦ। ଶୁଣ, କଳାକାର ମାନେ। ତୋର ଶାଗୁଆ ଶାଗୁଆ ଚୁଡ଼ି ରେ, ଚନକୁଛେ, ଖନକୁଛେ, ଆମକୁ ଦେଖି କରି। ତୁମେ ଚୁଡ଼ିର ବାହାନା ଥି ଗୋରା ହାତ ଛିଁ କରି ଫସେଇ ଦେବୁ ବୋଲି ଭାବୁଛ ଯଦି, ନାଇଁ ରେ ନାଇଁ। ମାର ଖିଚି କରି ଚାରିଟା ଚୁମା, ଫିଲ୍ ମାଇ ଲଭ୍। ବିଡ଼ି ବନେଇ ବନେଇ ଦେଖ, ଏଇଟା ସବୁ। ତୋର ଗୁଡ଼ା ହାତ ଗଞ୍ଜେଇ ଟିକେ ପିଇବୁ କେଁ? ହେ, କିଏ କହେଲା? ମୁଇଁ ଜାନୁଛେ, ଭିତରେ ଭିତରେ ଟିଙ୍କୁକେ ମନ କରୁଛନ୍, ହେତି ଲାଗି ନାଇଁ ଜଲବାର ବଏଲ, ନାଇଁ ଖିସି ହେଉଛେ ମତେ। ଠିକ୍ ଅଛେ, ମହାରାଜଙ୍କର ଜୟ ହଉ। ଇହାଛିନି ମୁଇଁ ପଦେ ଇକୋ ଟିକେ ଦାଦା କମ୍ କରିଦିଅ। ଦାଦା, eco. Hello, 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 hello. ଠିକ୍ ଅଛେ। ଆରେ ହାଡ଼ିଆ ବାଲି ମୋର୍ କୁସୁନା ବାଲି। ଆରେ ହାଡ଼ିଆ ବାଲି ମୋର୍ କୁସୁନା ବାଲି। ଆରେ ହାଡ଼ିଆ ବୁଲେ ଉଧାର ଦେଇଥା। ହ୍ୟାଲୋ। ମୋନ ଟଙ୍କା ପଇସା କିଛି ନାଇଁ ନ, ମୋ ଦିଲ୍ ନେଇ କୁସୁନା ଦେଇଥା। ମୋନ ଟଙ୍କା ପଇସା କିଛି ନାଇଁ ନ, ମୋ ଦିଲ୍ ନେଇ କୁସୁନା ଦେଇଥା। ଦିଲ୍ ନେଇ କୁସୁନା ଦେଇଥା, ଦିଲ୍ ନେଇ କୁସୁନା ଦେଇଥା। ମୋନ ରୁପିଆ ପଇସା କିଛି ନାଇଁ ନ, ମୋ ଦିଲ୍ ନେଇ କୁସୁନା ଦେଇଥା। ମୋନ ଟଙ୍କା ପଇସା କିଛି ନାଇଁ ନ, ମୋ ଦିଲ୍ ନେଇ କୁସୁନା ଦେଇଥା। ହେଲା ଦାଦା, ହେନ୍ତା ଖାଲି ଟିକେ ଟିକେ ମଝିଥି ବଜଉଥିବ ନ, 10ଟା ଗାନା ନେକେ ମୁଇଁ ସ୍ୱର ରଖିଛେଁ, ଗାଇଦେମି। ଇ ମୋର୍ ବର କେନ୍ ଆଡ଼େ ଗଲା ଗା? ଏ ବୁଆ, କାହିଁ ଗଲା ବର ମୋର, କାହିଁ ଗଲା ବର ମୋର, କହ ଗୋ ମତେ, କାହିଁ ଗଲା ବର ମୋର, କହ ଗୋ ମତେ, କାହିଁ ଗଲା ବର ମୋର, କାହିଁ ଗଲା ବର ମୋର, କାହିଁ ଗଲା ବର ମୋର, କହ ଗୋ ମତେ, କାହିଁ ଗଲା ବର ମୋର, କହ ଗୋ ମତେ, କାହିଁ ଗଲା ବର ମୋର, କାହିଁ ଗଲା ମୋର୍ ବର? ଏନ୍ତା ତ ନାଇଁ ଦିଶେ ମୋର୍ ବର। ଇଟା ମୋର୍ ବର ଲେଖେନ୍ ଲାଗୁଛେ। ଶୁନ ତ। ହଁ। ତୁମେ ସେ ଯେନ୍ ଟିଙ୍କୁ ଟିଙ୍ଗାଲୁ ଯେନ୍ ବୋଲସନ୍, ହେମାନେ ଆଅ ତ? ତୋର ଘଏତା ଆରେ ମୁଇଁ କନିଆ। ଟିଙ୍କୁ ଟିଙ୍ଗାଲୁ ତ ମୋର୍ ଘଏତା ଆରେ ଗାଡ଼ଛୁଆ। ଏଥର ମାଇଝି ମାନକୁ ନାଇଁ କାଁ ସତ୍ ନାଇଁ କରବ, ନିଜର ଘଏତା ନା ବି ଫଟ ଫଟ ଧରି ଦଉଛନ୍। ଜାନଲାନ ତାର ଘଏତାଟା ଠିଆ ହେଇଛେ, ତୁମେ ଟିଙ୍କୁ ଟିଙ୍ଗାଲୁ କାଁ ବୋଲଛେ? ଚିହ୍ନି ନାଇଁ ପାରୁଥିଲି ଯେ, ଏନ୍ତା ସୁଟ୍ଟାଟା ଗୁଟେ ଯେ, ହେତି ଲାଗି ବୋଲି। ଚିହ୍ନି ନାଇଁ ପାରଲୁ? ନାଇଁ ଚିହ୍ନି ପାରୁଥାଇ। କନିଆ, ତୋର ଲାଗି ମୁଇଁ ବରବାଦ ହେଇଛେଁ, ବୁଝଲୁ? ହାୟ ରେ, ହାୟ ରେ ସୁରୁ ନନି ମାୟାବତୀ, ହାୟ ରେ, ହାୟ ରେ ସୁରୁ ନନି ମାୟାବତୀ, ମଦୁଆ ବନାଲା ମତେ ଗଞ୍ଜୁଆ ବନାଲା ଗୋ ତୋର ପିରତି। ମଦୁଆ ବନାଲା ମତେ ଗଞ୍ଜୁଆ ବନାଲା ଗୋ ତୋର ପିରତି। ହଁ, ତୁମେ ମଦ ପାଏନ୍ ପିଇବ ଆର୍ ମାଇଝି ମାନକୁ ଦୋଷ ଦେବ ନା ରେ ଗାଡ଼ଛୁଏ? ହେଁ? ଆମେ ଗାଡ଼ଛୁଏ ଆଉଁ? ହଁ। ଆମେ ଖଟଛୁଏ ଆଉଁ। ଆମେ ଗାଡ଼ଛୁଏ ନୁହେଁ, ଆମେ ପଲଙ୍କ ଛୁଏ ଆଉଁ। ଆମେ ମଇସିନା ଛୁଏ ଆଉଁ। ଯେ ଶୁନ ତ। ହଁ। କାହିଁ ଯାଇଥିଲ ଟିକେ ବତ? ଅଫିସ। ଅଫିସ ଯାଇଥିଲ? ଡ୍ୟୁଟି। ଡ୍ୟୁଟି? ହଁ। ବୁଆ ଗୋ, ଏଟା ନୂଆ ୱାର୍ଡ ଶୁନଲି, ଡ୍ୟୁଟି ପରେ। ମଦ ପିଇ କରି ଆଇଛ କାଁ? ଆଁ? ପିଇ କରି ଆଇଛ କାଁ ଯେ? ମଦ ନା ପି ରେ। କାଣା ସେଟା ପିଇଛ? ତୋର ମୁଡ୍ ଛିଁ କରି କହୁଛେ, ମୁଇଁ ମଦ ନା ପି। ଦେଖୁଛ, ଇ ଗାଡ଼ଛୁଆ ଟିକେ ବି ଲୋଭ ନାଇଁ ନା ମତେ, ମୋର୍ ମୁଡ୍ କେ ଛିଁ ଦଉଛେ ସାଙ୍ଗେ ସାଙ୍ଗେ। ସତ୍ କହୁଛେ, ମୁଇଁ କୁସନା ଟିକେ ଖାଲି ପିଇଛେ। ମଦ ବିଲକୁଲ ନା ପି। ମୁଇଁ ମଦ ନା ପିଏ। ହଁ ଯେ ନିଶା ପାଣି ତ ପିଇ କରି ଆଇଛ ନା? ଆଁ? ନିଶା ତ କରି କରି ଆଇଛ? ହଁ। ଏ କରେକ୍ସ ଟିକେ ବି ପିଇ ଦେଇଛେ। ହଁ, ହଁ, ସେ ଗୁଟା ଗୁଟା ବି ଖାଇ ଦେଇଛେ। ଆରେ ଆଜ୍ଞା ଘରେ ଖୁଏଇଦେଲେ ମତେ। ଏ ବୁଆ, ଦେଖୁଛ, ହେଁ? ମୁଇଁ କେତେ ସୁନ୍ଦରୀ ଟୁକେଲ, ଦେଖ ତ, ଏନ୍ତା ମନୁଷ ଦେଖ ମତେ ଗୁଟେ ମିଲିଛେ ଯେ, ହେଁ? କେତେବେଲେ ବି ନାଇଁ ସୁଧରିଲା, ସବୁବେଲେ ମଦ ପାନି ପିଇ କରି ଆଇଲା ଯେ, ମତେ ହେଲେ ଦେଖି କରି ସୁଧରିତା, ହେଁ? ଛି, ଛି, ଛି। କନିଆ ଦେଖ, କେତେ ଥର ତୁଇ ଆସଲା ବେଲୁ ପିଟଲୁ ନ ଯେ, ବୁଝଲୁ କି ନାଇଁ? ହଁ, ଏଛିନି ମକାଟେ ପାଇଛେ ବୋଲେ ବନେ କରି ପିଟି ଥିସି ନାଇଁ କେଁ? ପଛେ ପରେ ପିଟି ପାରମି କି ନି? ତୋର କରମ କେ ମହାରାଜ ରହିଗଲେ, ନାହେଲେ ନା କାଁ? ଇନ ତୋର ପୁରା ଛାଲ ଛଡ଼େଇ ଦେଇଥିତି, ବୁଝଲୁ? ମହାରାଜ ଦେଖୁଛ, ଆପଣ ଥାଉ ତ ଏନ୍ତା କଥା କହିଦେବା ମୋର ବର ହେଲେ। ମହାରାଜ ଆପଣ ଥନ୍ ଥନ୍ ମତେ ନିଜର ଭେଦାକେ ପିଟି ଦେବା, ଏଁ? ପିଟମି, ତୋତେ ପୁରା ମୁଖ ଦଲର ଖନ୍ ଦଲି ଦେମି, ବୁଝଲୁ? ତୋତେ ପିଠଉ ବାଟଲା ଲେଖେ ବାଟି ଦେମି। ହଁ, ଆର୍ ତୋତେ ବେଲେ ଛାଡ଼ି ଦେମି, ନାଇଁ କେଁ? ଦେଖୁଛ, ନିଜର ଭେଦାକେ ତୁଇ ତା ବୋଲଛେ। ଏଥର ସାବିତ୍ରୀ ବ୍ରତ ଯେନ୍ ଆଏଲା, ସାବିତ୍ରୀ ବ୍ରତ କେ ନା କେଁ, କେନ୍ତା କଲା ଜାନିଛ? ହଏ ଗୋ, ତୁମେ ତ ମୋର୍ ଭେଦା ହୋ, ତୁମର୍ ଲାଗି ମୁଇଁ ସାବିତ୍ରୀ ବ୍ରତ କରମି, ମତେ 10 ହଜାରିଆ ଟଙ୍କିଆ ଶାଢ଼ୀ ଟେ ଘିନିଦେବ ବଏଲା। କେତେବେଲେ ହେନ୍ତା କହେଲି? ରହ ନେ ରେ କନିଆ, ତୁଇ ମୁଇଁ କହିଦେ ମତେ। ହଁ, କହ। 10 ହଜାରିଆ ଟଙ୍କିଆ ଶାଢ଼ୀ ଟେ ଘିନିଦେବ ବଏଲା। ମୁଇଁ ଲାଖ ଭାଗ କରି କରି ଶାଢ଼ୀ ଟେ ଘିନିଦେଲି। ଦେଖୁଛ କି ନି? ଚୁଡ଼ି, କନିଆ ଚୁଡ଼ି ପିନ୍ଧିଛେ। ଇତାର ଲାଗି ଗୀତ ଟେ ନାଇଁ କାଁ ବୋଲବ? ଗାଏମି କି ନି କହ? ଏ, ଗାଏମି ତ। ପ୍ୟାର ପଲେଇ ଆଏଲା ସାଙ୍ଗେ ସାଙ୍ଗେ। ଏ ବା, ମୁଇଁ ଘିନି ଦେଇଛେ ତ କେନ୍ତା ନାଇଁ ଗାଏମି, ନାହେଲେ ମୋର୍ ନାଇଁ କାଁ ହଜମ ନାଇଁ ହୁଏ। ତୋର ଶାଗୁଆ ଶାଗୁଆ ଚୁଡ଼ି ରେ, ଚନକୁଛେ, ଖନକୁଛେ, ଆମକୁ ଦେଖି କରି। ତୋର ଶାଗୁଆ ଶାଗୁଆ ଚୁଡ଼ି ରେ, ଖନକୁଛେ, ଚମକୁଛେ, ଆମକୁ ଦେଖି କରି। ତୁମେ ଚୁଡ଼ିର୍ ବାହାନା ଥି ଗୋରା ହାତ ଛିଁ କରି, ଫସେଇ ଦେବୁ ବୋଲି ଭାବୁଛ ଯଦି ନାଇଁ ରେ ନାଇଁ। ମାର୍ ଘିଚି କରି ଚାରିଟା ଚୁମା, ଫିଲ୍ ମାଇ ଲଭ୍। କହିଦିଅ ଗା। ହେଲା, ତୁମର ଗାନା ସଲା, କୀର୍ତ୍ତନ କରି ଆଇଛ କି କାଣା କରି ଆଇଛ ତୁମେ ଏନକେ କହ ନା? କୀର୍ତ୍ତନ କରି, କନିଆ ରିଙ୍ଗ ଦେଖ, ଇଟା ନାଇଁ କେଁ? ଆରେ ତୋର କାନଟା ଛିଡ଼ି ଛୁଡ଼ା ନାଇଁ ଯାଏ? ଦେଖ, କେଡ଼େ ଅସତ୍ କଥା କହେସି। ହେଁ? କେଡ଼େ ଅସତ୍ କଥା, ମତେ କହିଦିଅ। କାଁ ଯେ, ମୁଇଁ କହେଲା ବେଲେ ନାଇଁ କହେବ, ବୁଝିଲ ମଝି? ଶୁନ ଗୋ, ଗୁଟେ କଥାଟେ କହିଦଉଛେଁ। ମୁଇଁ କିନି ବିଡ଼ି ବନେଇ ବନେଇ ଜାନିଛ, ଇ ଶାଢ଼ୀ ଘିନିଛେ, ଚୁଡ଼ି ଘିନିଛେ, ଠକି ମରୁଛେ। 10,000 ଟଙ୍କା କେନୁ ପାଏବା? ପିଇବାର କେତେ ଉସ୍ତାର ନାଇଁ ନ। କାଣା ବୋଇଲୁ? ମୋର୍ ଗୋଡ଼େ ହାତେ ଫୋକ୍ ପଡ଼ିଯିବା ବଲ୍ ତ, ବିଡ଼ି ବନେଇ ବନେଇ ମୁଇଁ କରିଛେଁ ବଲ୍। ତୁମର ଗୋଡ଼ ହାତେ ଫୋକ୍ ପଡ଼ିଯିବା ଗୋ, ମୁଇଁ ବିଡ଼ି ବନେଇ ବନେଇ ଦେଖ, ଏଇଟା ସବୁ। ତୋର୍ ଗୋଡ଼େ ହାତେ ଫୋକ୍ ପଡ଼ିଯିବା। ଭଗବାନ, କେନ୍ତା ପିଟୁଛେ ଦେଖ ତ ରେ ମା, ଗୋଡ଼ ହାତ ଛିଡ଼ୁଛେ, ଫୋକ୍ ପଡ଼ୁଛେ। ମୋର୍ ଗୋଡ଼େ ହାତେ ପୋକ୍ ପଡ଼ବା, ତୋର୍ ହାତେ ପୋକ୍ ପଡ଼ବା, ହେ ତୋର୍ କାନେ ଯେନ୍ ଏଡ଼କି ଏଡ଼କିଟା ପିନ୍ଧିଛୁ ନା କାଁ, ଏଥି ପୋକ୍ ପଡ଼ବା, ତୋର୍ ନାକେ ପୋକ୍ ପଡ଼ବା, ତୋର୍ ଆଁଖି ପୋକ୍ ପଡ଼ବା। ହଁ, ମୁଇଁ ମରିଗଲେ ଆର୍ ଗୁଟେ ଆନବ କି ନି? ୟେସ୍, ଇହାଚିନି କନିଆ ଲାଇନ୍ କେ ଆଏଲା। ମୁଇଁ ତ କେତେବେଲେ କହେବୁ ବୋଲୁଥିଲି ରେ, ତୁଇ ନା କାଁ ଜଲଦି ନା କାଁ ମର୍ ଯେ ନା କାଁ ତୋର୍ ବହେନ୍ କେ ଆନମି। ଏ ମା, ଦେଖଲ ବେଲେ କେନ୍ତା ନଜର ପକେଇଛେ ମୋର୍ ବହେନ୍ କେ ଦେଖ। ଇଟାକେ ଛାଡ଼ମି କେଁ? ହଁ ହୋ, କଥା ଥି ଅଛେ ଶାଲି ଅଧା ଘରବାଲି ବୋଲି। ହେଲା? ଅଧା କେ କାଏଁ ଆମେ ରଖମା, କେଭେ ତ ପୁରା କର୍ମା। ରହ ତ ରହ, କଥା ଥି ଅଛେ, ଘଇତା ମଲେ ଅଛେ ଦିଅର ବୋଲି। ବେଲେ ଘଇତା ଯେତେବେଲେ ମରି ଯାଏସି, ହେତେବେଲେ ଦିଅର ମାନକୁ ବିହା ହେସନ୍ ନାଇଁ କେଁ? ମୋର୍ ତ ଭାଇ ନାଇଁ ନା। ଭାଇ ନାଇଁ ନା? ମୋର୍ ଭାଇ ନାଇଁ ନା। ମୁଇଁ ଖାଲି ଭାଇ କେନ୍ତା ନାଇଁ ନ? ଇନ ତ ଗୁଟେ ଯୋଡ଼େ ପାଇଯିବ ତୁମର ଭାଇ ମାନେ। ଇଟା ସବୁ ଦେଢ଼ ଶଶୁର ବଲବୁ ରେ। ସବୁ ଦେଢ଼ ଶଶୁର ମାନେ ଅଛ କି ନି? ହରେ ମିଲି, ତୋର୍ ବହେନ୍ ହେବା ମୋର୍ ଘରବାଲି। ରେ ମିଲି, ତୋର୍ ବହେନ୍ ହେବା ମୋର୍ ଘରବାଲି। ବେଲେ ମୋର୍ ବହେନ୍ କେ ତୁମେ ବିହା ହେବ? ୟେସ୍। ଚାଲ, ମୋର୍ ମା ଘରେ ଛାଡ଼ିଦେବ, ଚାଲ। ଆଁ? ମୋର୍ ମା ଘରେ ଛାଡ଼ିଦେବ, ଚାଲ। ବୋଲେ ତୋର୍ ମା ଘର୍ କେ ତୋତେ ଛାଡ଼ିଦେମି ବୋଲେ ତୋର୍ ବହେନ୍ କେ ଆନମି ତ? ମୋର୍ ବହେନ୍ କେ ମନ୍? ୟେସ୍। ହେଁ? ତୋର୍ ନୁ ଭଲ୍ ତ ତୋର୍ ବହେନ୍। ଯା ହେଲେ ବି ନା କେଁ, ତାକର୍ ଘର୍ କେ ଗଲେ ନା କେଁ, ସେ ବୁବରି ମୋର୍ ଭିନେଇ ଆଏଲା ରେ ବୋଲି ମୋର୍ କେତେ ଗୋର୍ ହାତ୍ କେତେ ରଗଡ଼ି ଦେସି, ମତେ ବହୁତ ବଡ଼ ସେବା କରସି ଇ କନିଆ। ତାକର୍ ଘର୍ କେ ଗଲେ ନା କେଁ, ତାର୍ କାଁଡ଼ରେ ନା କହେ, ତାର୍ କେତେଟା ଲଭର ରଖିଛେ ଯେ ନା କେଁ, ବୁଲି ଯାଏସି କନିଆ। ଦେଖଲ, କେନ୍ତା ହିଁସଲିଆ ଗାଡ଼ସୁଆ ମୁହଁଟେ ମାରି ରଖିଛେ, କେନେ ଛିତ୍ରି ପଡ଼ତା, ବୁଝଲ? କେତେଟା ଲଭର ରଖିଛେ ଗୋ? ମାଏ କି ଦାଦା, ଇ ପିଟବାର ଚୋଟ୍ ଆର୍ ତୁମର ଢିସ୍ କରବାର ଚୋଟ୍ ହୋ। ହେତି ନା ଶୁଭଲା ଲେକିନ୍ ଢାଏ ବଏଲା, ବିଶ୍ୱାସ କର। ଆଉ କେନ୍ତା ସିନେ ଲଭର ରଖିଛେ ବଲି ଦଉଛ ଯେ, ହେଁ? ଆର୍ କାଣା ସିନେ କହେମି? ଇଟା ନାଇଁ ଭୁଲ, ବୁଝଲ ତ? ମୁଇଁ ଭାତ ତୁନ୍ ରାନ୍ଧସି ବଲି କରି, ବିଷ ଟିକେ ଦେଇକରି ମାରି ନେଇ ବେଲେ କି ନି, ତାପରେ ଜାନୁଥିବ। ହେ ନା କାଁ ଭାତେ ଟିକେ ମଦ ମିଶେଇ କରି ଦେ ଦିନେ ଖୁଏଇଦେମି, ଦେଖୁ ତା କେନ୍ତା ସୁରୁଦ ଲାଗ୍ସି ଯେ ଜାନବୁ। ଛି, ଛି, ମୁଇଁ କାଇଁ ପିଇତି ଯେ? ହେ କୁସନା ନେ କାଁ ଥିର୍ ଲେଖେନ୍ ପିଉଥିବୁ, ନା ହୋ? ଇନ କେତେ ଆମର୍ କୁସନା ପିଆ ଭକ୍ତ ମାନେ ଅଛ, ଟିକେ ହାତ ଟେକ। ହାତ ଯଦି ଟେକାଲ। ପଲାମି ଇନୁ, କହିଦଉଛେଁ। କହୁଥିଲେ କାଏଁ ଯେ ସେ ଦାଦା ଘରେ, ହେଁ? ପଦମପୁର ନ କେତନି କେତେ ପୁରା ନିଶା ପାନି କରୁଛନ୍ ବୋଲି କରି। ଇନ୍ତା ମାନେ କରୁଛ ତୁମେ, ହେଁ? ଆମେ ନାଇଁ ଆସୁ ରେ ବୁଆ ଇନ୍ତା ଜାଗାକେ। ଏ, ଆମେ ପଦମପୁର ନ ନାକେ ନିଶା କରି କରି ପଦମ ଫୁଲ ଫୁଟାମୁ। ଆମେ ନିଶା କରି କରି ପଦମ ଫୁଲ ଫୁଟାମୁ, ବୁଝିଲୁ? ହଁ। ନିଶା କରି କରି ଇଟା ଶିକ୍ଷା ଦଉଛ ତୁମେ। ମହାରାଜ କୁ କହିଦେମି, ଜାନୁଥିବ ଯେ। ଏ ସର୍ବଶିକ୍ଷା ଅଭିଯାନ, ସର୍ବଶିକ୍ଷା ଅଭିଯାନ, ସଭେ ମଦ ପିଅନ୍ତୁ, ସଭେ ରାସ୍ତାଘାଟରେ ପଡ଼ନ୍ତୁ। ଛି, ଛି, ଛି। ଏଟା ସ୍ୱର ରଖିଥିବ, ଯେ ଯେ ବି ପିସ ନେକେ, ସର୍ବଶିକ୍ଷା ଅଭିଯାନ, ସଭେ ମଦ ପିଅନ୍ତୁ ଆଉ ରାସ୍ତାଘାଟରେ ପଡ଼ନ୍ତୁ। ବେଲେ ଶୁନ ତ। ହଁ। ତୁମେ ମରଦ ମାନେ ପିଉଛ, ହଁ, ମଦ, ଆମେ ବି ପିଇମୁ ବେଲେ କେନ୍ତା କରବ ତାପରେ? ତାପରେ ମହାଭାରତ ହେବା। ହେଲା, ଦେଖଲ, ହେଁ? ତୁମେ କହିଲେ ଭଲ୍ ନାଇଁ କେଁ? ତୁମେ କଲେ ସବୁ ଭଲ୍, ଆମେ କଲେ ଖରାପ ନାଇଁ କେଁ? ତୁମେ ବି ଘରେ ବି ପିଉଥିବ, କିଏ ଦେଖିଛେ? ଇହାଦେ ଅନଲାଇନ ଥି ବି ମଦ ମଗଉଛନ୍। ଏମାନେ ମଦ ଘରେ ବି ପିଉଥିବେ, କିଏ ଜାନିଛେ? ଇ ଗାଡ଼ସୁଆ ତ ପୁରା ମଦୁଆ କିନି ପୁରା PhD କରିଛେ। ଯେ ଶୁନ ତ, ଗଞ୍ଜେଇ ଟିକେ ପିଇବୁ କେଁ? କେନ୍ତା କଥା କହେସ, ନିଜର କନିଆ କେନ୍ତା କହେସ ନା କହ ତ, ହେଁ? ଆଉ ଅଲଗା କାହାର କନିଆକେ କହିଯିମି କେଁ କହ? ହଁ, ଯା କହେବ ଯେ ଅଲଗା କାହାର କନିଆକେ, ପଲଉଛେଁ, ମୁଇଁ ନାଇଁ ରହେ ତୁମରନୁ। ଆରେ, ଗଞ୍ଜେଇ ଟିକେ ପିଇବୁ? ହାଁ? ଏ ଆମରଟା କାଏଁ ଯେ ରେ ଇଟା? ମୁଇଁ ଅଲଗା କାହାର କନିଆ କାଏଁ ବୋଲୁଥିଲି। ଯେ ଶୁନ ତ, ତୁଇ ଯଦି ଏନ୍ତା ସବୁଦିନ କେଚେର କେଚେର କରବୁ ନା କେଁ, ମୁଇଁ ତୋର ସାଙ୍ଗେ ବିଲକୁଲ ନା ରହେ, ତୋତେ ଛାଡ଼ପତ୍ର ଦେମି, ତୋତେ ଛାର୍ରି କରମି। ଓହୋ, ଆର୍ ମୁଇଁ ବେଲେ ତ ମରି ଯାଉଛେଁ ଏନ୍ତା ନୁ ରହେବାର୍ ଲାଗି। କଲିଆ ଢୁସା, ହେଁ? ଲାଇନ ପଲେଇ ଗଲେ ଗୋ, ଇ ଜାନିଛ, ଦିଶେ ନା ତାର୍ ଦାଁତଟା ଖାଲି ଏନ୍ତା ଯେନ୍ ଖିଚରି ଥିସି, ଏଟା ଦିଶୁଥିସି। ସତ୍ କହୁଛ, ବେଲେ ନା କେଁ, ତୁଇ ଅନ୍ଧାରେ ନା କେଁ ଉଜାଲା ଲେଖେନ୍ ଦିଶୁଥିସୁ ତୁଇ? ହଁ। ସମସ୍ତେ ଜାନିଛନ୍, ବୁଝଲ ତ, ଆମେ ପୁରା ଜଲୁଛେଁ। ଆଏ କି ନି କହ? କିଏ କହେଲା ରେ ନାଇଁ ଜଲବାର୍ ବୋଲି? ମୁଇଁ ପଲାସି ବୁଆ। ନାଇଁ ଜଲବାର୍ କି ନି? ନାଇଁ ଜଲବାର୍ କି ନି? ହେ, କିଏ କହେଲା? ମୁଇଁ ଜାନୁଛେଁ, ଭିତରେ ଭିତରେ ଟିଙ୍କୁକେ ମନ କରୁଛନ୍, ହେତି ଲାଗି ନାଇଁ ଜଲବାର୍ ବୋଇଲ, ନାଇଁ ଖିସି ହେଉଛେ ମତେ। ମତେ ପରେ ମନ କରୁଛ ହୋ ତୁମେ। ହଗୋ। ହଁ। ହେ ଆଗଡ଼େ ଯ ଖୁଜବ ଯ ପାଇବ ତୁମେ ବି, ମୁଇଁ ବି କେନ୍ କେନ୍ ଆଡ଼ା ପିଲାମାନେ ଅଛନ୍ ଯେ ମୋର୍ ଆଁଖ୍ ତ ନାଇଁ ଦିଶବାର୍, ଚଷମା ପିନ୍ଧମି ଯାଉଛେଁ ଖୁଜମି, ବୁଝଲ? ହେ, ବୁଆ ଦେଖୁଛ, ଦେଖ, ଦେଖଲ? ତିନ୍ ଚାରିଟା ପୁରା ଅଛନ୍ ମଜନୁ। ଆରେ, ଏଟା କିଏ ଆଉଛେ ରେ ଆମର୍ ଘରକେ ଏଟା? ଆରେ, ସେ ସରପଞ୍ଚ ଆଇଛେ କାଏଁ ଯେ? ହେ, କାଏଁ ପରପଞ୍ଚ କରି ଆଉଛେ ଇନକେ? ଏଛିନି ଦେଖୁ ତ ନାଟକ କରମି ତୁମେ। ଆଜ୍ଞା, ଆସ। ଦେଖ ତ ମୋର୍ ବର୍ କିନି ମତେ ପିଟି ପିଟି ପୁରା ସାରି ଦେଲାନ ଯେ, କେତେ ନାଇଁ କେତେ, ଆସ। ହବ? ଓଇ! ଯେତେବେଲେ ଦେଖିଲେ ମଦ ପିଇ ଆଉଛେ, ଏଇଟା କାଣା ଗୁଟେ ଲଟକିଛେ ଆଜ୍ଞା। ଆଁ? କାଣା ଏଇଟା ମଝା ଗାଁ ଖୋଲି ଏତ୍କି ଲୋକର ସାମନେ ଏଇଟା କାଣା ତୁମେ ଚାଲି ଯିବୁ? କାଣା ପୁଅ ଗୁଟେ ଧରିକରି ଆମର୍ ଘରକେ ଆଉଛ ଯେ ତମକୁ ସରମ ନାଇଁ ଲାଗ୍ବା? କେନ ମୁଇଁ ପୁଅ ଆନଲି? ପଲାଲା। ହଁ ଯେ ଆଜ୍ଞା। ହଁ। ସବୁବେଲେ ପିଇ ପିଇ କରି ଆଉଛେ, କେନ୍ତା କରମି କହ? କାଣା ପିଉଛେ? କାଣା ପିଉଛେ ପରେ ଦେଖଲ? ଓ, ଖାଇଲେ, ପିଉଛେ। ଖାଇଲେ ନାଇଁ ପିଏ କେଁ? ହଁ, ସତ୍ କଥା। ଏହା ଜିନି ରାଇଟ୍ କଥାଟେ କହେଲ। ଏ ରହ ତୁମ ପର। ତୁଇ ଏକଦମ ମୁଡ଼କେ ଚଗି ଯିବାର ବେଲି ନା ବୋ। ଦେଖଲ, ଖାଇ କରି କିଏ ନାଇଁ ପିଏ ହୋ, ନାଇଁ ପିଏ, ଜଲ ହିଁ ଜୀବନ ହେ। ରହ ବୋ, କାଣା ପିଉଛେ କହୁନ ଆଗୋ। କାଣା? ମଦ? ହଁ। ଆର୍ ପିଉଛେ ବୋଲେ, ମଦ ପିଉଛେ ବୋଲିକରି କହି ନା ପାର। ପିଇବାଟା ତ ମଦ ହି ହେ। ଚିରେ ମଇ। ନିଆଁ କରି ଆଇଛେ କି କାହିଁ ଆଇଛେ ଯେ କିଏ ଜାନିଛେ? ମଦ ପିଉଛୁ? ହଁ। କେଭୁ ଇଟା ପିଇଲୁନ? 1947 ମସିହା ଅଗଷ୍ଟ ମାସ 15 ତାରିଖ। ଓ, ଭାରତ ସ୍ୱାଧୀନ ଦିନ ତୁଇ ଆରମ୍ଭ କରିଛୁ? ହଁ। ଏକ ନମ୍ବର ରେ ବୁଆ। ହେତେବେଲେ ତ ଜନମ ବି ହେଇଥିବା ନ କିନି ଯେ କିଏ ଜାନିଛେ। ହର, ର, ଶୁନ ଟିକେ। ନାଇଁ ଶୁନେ ମୁଇଁ। ତୋର କନିଆଟା ବୋ? ହେଁ? ଖେଲା ପିଲା ଘରର ହେଇଥିବେ, ବନେ ଚିକନ ଚାକନ ଦିଶୁଛେ। ହଁ, ହଁ, ବଢ଼େ ଘରର ଆମର କନିଆ। ବୋଇଲେ ତୋର ଶ୍ୱଶୁର ବି ବଡ଼ ଲୋକଟେ ହେଇଥିବା? ଏ ବା, ମୋର୍ ଶ୍ୱଶୁରକେ କାଣା ଥୁଡ଼େ ଥାଡ଼େ ଭାବଲ? ବୋଇଲେ ୱାର୍ଡ ମେମ୍ବର? ନାଇଁ, ନାଇଁ, ନାଇଁ। ସମିତି ସଭ୍ୟ? ବିଲକୁଲ ନାଇଁ। ସରପଞ୍ଚ? ବିଲକୁଲ ନାଇଁ। ଚେୟାରମ୍ୟାନ? ନାଇଁ। MLA? No. MP? ବିଲକୁଲ ନୋ। ମନ୍ତ୍ରୀ? ହେଟା ବି ନୋ। ମୁଖ୍ୟମନ୍ତ୍ରୀ? ବିଲକୁଲ ହେଟା ବି ନୋ। ତୁମେ କାଣା ଅ ଆ ପାଠ ପଢ଼ଉଛ କାଏଁ? ଗୁଟେ ଗୁଟେ କରି, ଗୁଟେ ଗୁଟେ କରି କହୁଛ ଯେ। ପ୍ରଧାନମନ୍ତ୍ରୀ? ଆରେ ବେଡ଼ା, ପ୍ରଧାନମନ୍ତ୍ରୀ ହେଇଥିଲେ ମୋର୍ ଶ୍ୱଶୁର ପୋଷ୍ଟର ନାଇଁ ଲାଗିଥିତା। ବୋଇଲେ କାଣା ସିନେ? ହେନୁ ବି ବଡ଼େ। ଆଉ ବଡ଼ଟା? ହଁ। କାଣା ସିନେ କହ? ଗ୍ରାମ ରଖି। ଗ୍ରାମ ରଖି ତୋର ଶ୍ୱଶୁର? ହଁ। ହେଥିର୍ ଲାଗି ଚିକନ ଚାକନ ଦିଶୁଛେ ନା। ଆର୍ ତୁଇ ବି ବନେ କାମଟେ କରୁଥିବୁ ବୋ। ଏଁ? ନାଇଁ କହନ ଯେନ୍ କାମ କରି ଆନୁଛେ ଯେ ସକାଲ ପାଇଲେ। କେନ୍ ଅଫିସ ନୁ କ୍ଲାର୍କ କାଟେ ହେଇଥିବୁ? ଏଁ? କ୍ଲାର୍କଟେ ହେଇଥିବୁ। ହେ, ଛୁଟିଆ ମୁଟିଆ କଥା ନା କହବ ତ ତୁମେ। ଇଞ୍ଜିନିୟର? ଉପରକେ କହ। କଲେକ୍ଟର? ଉପରକେ କହ। କଲେକ୍ଟର ନୁ ବି ଆର୍ ବଡ଼ଟା? ଆଉ ବଡ଼ଟା। କାଣା ହୋ? କହେମି? କହ। ମ୍ୟୁନିସିପାଲିଟି ନାଲି ସଫା କର। ଇଏ ବେଟା ରେ, ହେଥିର୍ ଲାଗି ଏନ୍ତା ଦିଶୁଛୁ ବୋ। ଏ ବୁଆ, ହେଟା କହୁଛ, ଯଦି ଆମେ ବଣ୍ଢେଇ ଦେମୁ ଟିକେ ବେଲେ ନାଇଁ କାଁ 500, ବଣ୍ଢେଇ ଦେମୁ ବେଲେ ଟିକେ 500। ଇ ପାରେକେ 500 ହେ କି ଦିନ ଭରକେ 500 ହେ? ନାଇଁ, ଦିନ ଭରକେ 500 ଆଉ ରାତି ଖାଏସୁଁ ମାଂସ। ହଁ, ହଁ। ପିଇଲେ ନାଇଁ ଖାଏବ ବୋ। ଆ ଦେଖ ତ, ଗୁଟେ କଥା। ଇ ଗାଡ଼ୁଆ ଯେନ୍ କମଉଛେ ପଇସା କିନି ସବୁ ପିଉଛେ, ଜାନଲ? ତମକୁ ନାଇଁ ଦେବା? ନାଇଁ ପରେ। ଯଦି ଇ ଟିକେ ପିତା ବେଲେ ମୁଇଁ ତାକେ ନାଇଁ ଦେତି? ତୁଇ ବି ପି, ତତେ ବି ଦେମି। ଦେଖୁଛ, ନିଜର କନିଆକେ କେନ୍ତା କହେସି ଗୋ? ଏ ହଁ ବୋ। ହଁ। ତୁମେ ଏନ୍ତା ଲାଗୁଥିବ କି କେନ୍ତା କେନ୍ତା, ମୁଇଁ ପଲଉଛେଁ। ଆଁ? ତୁମେ ଗେଲ ହଉ ତ ମୁଇଁ ଯାଉଛେଁ। ତୁଇ ଟିକେ ଇନ ଶୁନ୍, ଆମେ କେନ୍ତା ଗାଲି ଲାଗ୍ସୁ ଯେ ନାଇଁ କେଁ, ପାଞ୍ଚ ଲୋକ୍ ବି ବସିଛନ୍ ଶୁନବେ, ତାପରେ ଯାହା କହେବୁ କହେବୁ। ଲେବ। ଯେ ଆଜ୍ଞା। ହଁ। ମୁଇଁ ତାନୁ ନାଇଁ ରହେ। ଆଁ? ସାଫ ସାଫ କଥା। ଇବା କେତେ ଦୂର ଇଟା କଥା ଗଲାନ ରେ, ନାଇଁ ରହେ ବୋଇଲେନ ଯେ। ମୁଇଁ ବି ତାକେ ନାଇଁ ରଖେ। ମୁଇଁ ବି ନାଇଁ ରହେ, ମୋର୍ ବାରେ ତୁମର ଲେଖେନ୍ ପିଲା। ଓ, ମୋର୍ ଏବାର ଆଗରୁ ତୁମେ ହେତ୍କି ଦୂର ପଲେଇ ଗଲନ ବୋ। ହଁ। ବେଲେ କେନ୍ତା କର୍ମା? କେନ୍ତା କର୍ମା କହ ଗୋ? ନାଇଁ ତ ରହେ, ଫେର୍ କାଣା କରବ? ଇ କନିଆ ଲାଗି ତତେ କାଣା ନାଇଁ କରିଦେଇଛେ ରେ? ରେ, ବାଡ଼ିଟେ ଦିଅ ତ ରେ। ଏ, ଇଆଡ଼ା, ପଛେ ବାଡ଼ି ଖୁଜବୁ। ଇତାର ଲାଗି ମୁଇଁ କାଣା ନାଇଁ କରିଦେଇ। କାଣା କରିଛୁ? ଇତାର ଲାଗି ନା କେଁ ଜର୍ସି ବିଲ୍ଡିଂଟେ କରିଦେଇଛେଁ। କାଣା, କାଣା? କାଣା ବିଲ୍ଡିଂ ଗୋ? ଆରେ କହି ନୁହେଁ ଜାନି। ଇତାର ଲାଗି ଏ ପ୍ରଧାନମନ୍ତ୍ରୀ ଘରଟେ କରିଦେଇଛେଁ। ପ୍ରଧାନମନ୍ତ୍ରୀ ଘର? ହଁ। ଆଉ କାଣା କରିଛୁ? ଗୋଦରେଜ ଟିଭିଟେ ଲଗେଇ ଦେଇଛେଁ। ଆଉ କାଣା? ଇତାର ଲାଗି ପଙ୍ଖା ଗୁଟେ ଲଗେଇ ଦେଇଛେଁ। ହେଟା ନାଇଁ ଆନି ବେଲେ ତାକର ଘରୁ ଯେ ତୁଇ ଲଗେଇ ନେଇଛୁ? କନିଆ, ତୁଇ କାଣା କାଣା ଆନିଛୁ ତୁମର ଘରୁ ରେ କହ ତ? ସବୁ ଜିନିଷ ଆନିଛେ ଅଲ୍ ଟୋଟାଲ, ଓକେ? ଶୁନ ତ, ଇଆଡ଼େ ଗୁଟେ କଥା। ହଁ। ଯେତେବେଲେ ମୁଇଁ ସାମାନ ଆନଲି କି ନି, ସବୁ ସାମାନ ଆନଲି। ହଁ। ତାକର ଘରର ଲୋକେ ଜାନିଛ, କାଁ କହିଲେ ଯେ ସେ ମୋର୍ ଶ୍ୱଶୁର, ନନୀ ରେ, ତୁଇ ସବୁ ଜିନିଷ ଆନଲୁ, ହେ ଫ୍ରିଜ ଆନଲୁ, ଗୋଦରେଜ ଆନଲୁ, ସିଲ୍ ଗୁଡ଼ା ଗୁଟେ କେନ୍ତା ନାଇଁ ଆନଲୁ କହିଲେ ତାର ଘରର ଲୋକେ, ଜାନଲ? ହେଁ? ବେଲେ ସିଲ୍ ଗୁଡ଼ା ଦେଖ ତ, ଯେତ୍କି ଜିନିଷ ଅଛି ସେ ସିଲ୍ ଗୁଡ଼ା। ର, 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 କାଣା ତୁଇ ଫ୍ରିଜ ଆନିଛୁ? ହଁ। ଆରେ କନିଆ, ହଗୋ, ମୋର୍ ମା ମାନେ, ମୋର୍ ଦଦା ମାନେ, ମୋର୍ ବୁଆ ମାନେ, ମୋର୍ କକା ମାନେ ଯେତେ ଅଛ, ଫ୍ରିଜ ଥି ଯଦି ପାଏନ୍ ରଖଲେ ଥଣ୍ଡା ହେସି କି କାଣା ହେସି? ଥଣ୍ଡା ହେସି। ଆମରଟା କାଣା ହେସି ଜାନିଛୁ? ତତଲା ପାଏନ୍ ହେସି। ହେନ୍ତା ଫ୍ରିଜ ଆନିଛେ ଇ କନିଆ। କଡ଼ା ଫ୍ରିଜ ଆସି ନାଇଁ ଗୋ। ତାକର ଲୋ ଭୋଲ୍ଟେଜ ଯେ, ତାକର ଲାଇନ୍ ନାଇଁ ନ ତାକର ଘରେ, ବେଲେ କେନ୍ତା ହେବା, ହେଁ? ଓଏ, ବିନ୍ ଲାଇନ୍ ହେ, ତୁଇ ଏକଦମ ଥଣ୍ଡାଟା ଖୁଜବୁ ନା ବୋ। ଦେଖ ନ। ଲାଇନ୍ ଲଗେଇଛ? ଆ ଦେଖ, କେଡ଼େଟେ କୁଲର ଆନଲି ଯେ, ର ରେ। କେଡ଼େଟେ କୁଲର ଆନଲି ଯେ କି ନି, ତାକର ଘର ଭିତରକେ ଢୁକଲା ନାଇଁ, ବାହାରେ ରଖବାର ପଡ଼ଲା, ଜାନିଛ ତ, ହେନ୍ତା ଘର ମାନକରଟା। ଗାଁ ଖୁଲି ଝରକା ନ ରଖିଛ। ହଁ ପରେ। ନାହେଲେ ଲୋକ୍ କେନ୍ତା ଜାନବେ ମାନେ କୁଲରଟେ ରଖିଛନ୍ ବୋଲି, ଯଦି ଗାଁ ଖୁଲି ନାଇଁ ରଖବ ବେଲେ? ଯେ ସରଲା କି କେନ୍ତା? ଯେ ନାଇଁ, ମୁଇଁ ତାକେ ତ ବିଲକୁଲ ନାଇଁ ରଖେଁ। ଜାଣା ହେଲେ ଗୁଟେ ନା କାଁ ଫଇସଲାଟେ କର, ନାହେଲେ ତାକେ ନା କାଁ ଇନୁ ମାରି ଦେମି ଆର୍ ନା କାଁ ଜେଲକେ ଡାଇରେକ୍ଟ ପଲାମି। ଏ ବୁଆ, ହେ କବାର ନାଇଁ। ଆର୍ ମୁଇଁ ବେଲେ ତ ଦେଖୁଥିମି ଡଗ ଡଗ ନାଇଁ କେଁ, ତମକୁ ନାଇଁ ମାରେ। ହେ କବାର ନାଇଁ କର, ପଟେଇ ନେମା। କାଣା କାଣା ଯେ ଭାଗ ବଟା କରି ନେମା କହ। ଏ କହ ରେ, କାଣା କାଣା ଆନିଛୁ ଯେ? ସବୁ ଆନିଛେଁ। କାଣା କାଣା ଇନୁ ଲିଷ୍ଟ କହି ନାଇଁ ପାରେ। ସବୁବେଲେ ଗୋଟ ଗୋଟ କରି କହବ। ବେଲେ ତୁଇ ମତେ ବି ଆନିଛୁ? ଆଁ? ସବୁ ଆନିଛେଁ ବୋଲସି। ସବୁ ସାମାନ ଆନିଛେଁ ବୋଇଲି, ସାମାନ ଭିତରୁ ତୁମେ ଗୁଟେ ସାମାନ କେଁ? ଯେ କହ, କହ, ଜଲଦି କହ। ମୋର୍ ସାଙ୍ଗେ ଲାଗନି ବୋଲସି, ଦେଖ ତ, ବୁଝାଇ ଦିଅ ତାକେ, ବୁଝଲ ତ? ମୋର୍ ସାଙ୍ଗେ ଲାଗି ନାଇଁ ପାରେ। ନାଇଁ ନା ପାରେ। ହଁ। ମୁଇଁ କାଣା କୁକୁରା ଯେ ପାରମି? ଆଁ? ତୁମେ ଗୁଟେ ପାରି ଦେଖ ନ। ମୁଇଁ କାଁ ହେଲେ ପାରତି ବୋ? ଆରେ ମତେ ନାଇଁ ପାରେ, ନାଇଁ ପାରେ ବୋଲଛ। ତୁମେ ଲାଗୁଥିବ, ମୁଇଁ ଯାଉଛେଁ। ନାଇଁ, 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 ଆଜ୍ଞା, ଇଆଡ଼େ ଶୁନ, ଇଆଡ଼େ ଶୁନ। ଆମର୍ ଝଗଡ଼ା ଇତାନୁ ନାଇଁ ରହେ, ମତେ ଡିଭୋର୍ସ ଦରକାର। ବେଲେ ଅଲଗା ଅଲଗା ହେବ ତ? ହଁ। କାଣା? ଅଲଗା ହେବ କେଁ? ହଁ। କାଁ ଡାଇଭର୍ସ ଦରକାର ତତେ? ହଁ। ଠିକ୍ ଅଛେ, ଦେଇଦେମି। ପହେଲା ସବୁ ନେକା ଭାଗ କର, ତାରପରେ ଯାଇ। ହଁ, ବେଲେ ଭାଗ ବଟା କର୍ମା। ହଁ। କାଁ କାଁଟା ଅଛେ କହ ଗୋ? ଯୌତୁକ ସାମାନ ସବୁ ଯେନ୍ ଆନିଛେ ସେଟା ମୋର୍ ଆଏ। ଯୌତୁକ ସାମାନ ସବୁ ତାକର୍ ଆଏ ପରେ, କେନ୍ତା କରବୁ? ସବୁ ତୋର୍ ଆଏ? ହଁ। ଆରେ କନିଆ, ପଙ୍ଖା ଗୁଟକ ହେଲେ ଥୁଇ ଦେ ତୁରେ। କାଁ ହେଲା ଯେ? ମର ନ ଝାଉଁ ମାରବା ତମକୁ, ମରବ ଯେ, ହେଁ? ତୁଇ ତ ଚାହୁଁଛୁ ମୁଇଁ କେନ୍ତେ ମରତି ଅଲଗା ଘରଟାଟେ କରତି ବୋଲି। ହେଁ? ତୁଇ କାହିଁ ମରତ ଯେ କିନି ଅଲଗା କନିଆ ନାଇଁ କରତ ବୋଲି କହୁଛେଁ, ବୁଝଲ? ଯେନ୍ କିସମେ ହାତ ଉଠା ଉଠି ଯେ ମୋର୍ ଥୁତନା ହିଟି ଯିବା। ଏ ପିଟ, ଯାହା ପିଟବୁ ପିଟି ଦେ। ଆ। ତୁଇ ଦୁର୍ଗା ମା ହୋ, ତୁଇ ପିଟି ପାରୁ। ଆର୍ ନା ପିଟନ ବୋ। ସବୁବେଲେ ମତେ ଖାଲି ପିଟମି ପିଟମି ବୋଲବାଇ କନିଆ। ରହ ତ ବୋ। ମୁଇଁ କାଣା ମାଇଝି ଆଏ ମତେ ପିଟବାଇ? ଏ ସେ ବୋ ମରଦ ହଉତି ମରଦ। ଶୁଣ, କଳାକାର ମାନେ, ତମ ଭାଗବଣ୍ଟା ଅତି ଶୀଘ୍ର କର, ଆହୁରି ଅନେକ କାର୍ଯ୍ୟକ୍ରମ ଅଛି। ଦେଖ, ଦେଖ, ଜଲଦି କର। ମହାରାଜ। ହଁ, ମହାରାଜ, ଗାଲି ଲାଗି ଲାଗି ମରମର ସାରି ଦେଲାନ, କାହା ତୁମେ ଜଲଦି କର, ଜଲଦି କର ବୋଲୁଛ ଯେ, ଜଲଦି କର। ହଁ, ଚାଲ। ମହାରାଜ ଦେଖୁଛ, ଆପଣଙ୍କୁ ବି ନା ମାନବାରି ମାଇଝି, କେନ୍ତା ମାଇଝି ଦେଇଥିବା ଯେ। ନାଇଁ ମହାରାଜ, ମତେ ଟିକେ ଦେଖ, ତାପରେ ଚୁପଚାପ ରହ। କାର୍ଯ୍ୟକ୍ରମ କର। ହଁ, ରହ। ବେଲେ ଯୌତୁକ ସାମାନ ତମେ ନେବ। ହଁ। ସେ ନେବା, ଯୌତୁକ ସାମାନ ସବୁ ନେବେ। ହଁ, ନଉ। ଆଉ କାଣା କହ? ଆଉ କାଣା? ଆଉ ମୋର୍ ଛୁଆ ପୁତା ଯେନ୍ ଅଛନ୍? ଛୁଆ ପୁତା ପଛେ ଭାଗ କର୍ମା, ସୁନା। ଗୁଟେ କାମ କର, ନାଇଁ, ବାଡ଼ି, ସୁନା ରୂପା କହ। ସୁନା ଅଛେ 2 ଭରି, ସେ ଭରେ, ମୁଇଁ ଭରେ, ହେଲା। ହଁ। ମୁଇଁ ସର୍ଟକଟ ଥି ପଟେଇ ଦଉଛେଁ। ଏ କନିଆ, ରହ ତୁଇ। ଲାଜ ସରମ ନାଇଁ ଲାଗବାର୍ ଗାଡ଼ୁଛୁଆକେ, ସୁନା ଦେଖ ତ, ସେ ଭରେ ମୁଇଁ ଭରେ। ବେଲେ ତୁଇ କାଣା ପିନ୍ଧବୁ କେଁ? ହେଁ? ଦେଖୁଛ ମାଇଝିକେ, ମାଇଝି କାଁ ବୋଲୁଛି? ରହ, ରହ, ରହ। ସୁନା ତୁମେ ଆନିଥିଲ କି ତାପନେ ପିନ୍ଧାଲାଟେ? ମୋରଟା ସବୁ ଏ। ହବ, ତାକରଟେ। ଆର୍ ଆମେ ନାଇଁ ଜାନି ଫୁଲି ପୁଟେ ଯେନ୍ ପିନ୍ଧେଇଥିଲୁ? ତୁମେ ନାଇଁ ଜାନି, ଇ ମଦ ପିଇ ପିଇ ପାଗଲ ହେଇଗଲାନ। କେତେବେଲେ ମୋର୍ ଶାଢ଼ୀ ବି ଘାଏ ଘାଏ ଗଲେଇ ହେଇଯାଏସି, ଜାନିଛ? ଆଁ? ତୁଇ ଏନ୍ତା କବାର୍ କରୁଛୁ ରେ? ଆରେ ଘରେ ଅଛେ ସାମାନଟେ ୟୁଜ୍ ନା କର, ସାବୁନଟେ ଥିବା ନା ମାଖ। ହଁ, ମାଖବୁ, ମାଖବୁ ଯେ। ହେଥିର୍ ଲାଗି ହେ ହାରକେ ମାଙ୍ଗୁଛେ ପିନ୍ଧବା ଯେ। ଯେ କେନ୍ତା କର୍ମା କହ ତ? ହେଟା ସବୁ ମୁଇଁ ନେମି ଗୋ। ବେଲେ ସୁନା ସବୁ ସେ ନେବେ। ହଁ, ତୁଇ ଠିକ୍ ଅଛେ, ନେଇଯା। ଜମିନ ବାଡ଼ି? ଜମିନ ବାଡ଼ି 5 ଏକର। ବେଲେ ଜମିନ ତ ତମରଟା ହେଇଥିବା। ବେଲେ ମୁଇଁ 3 ଏକର, ହେ 2 ଏକର। ହେନ୍ତା କେନ୍ତା ହେବା ବୋ, ଭାଗ କରବ ଆରୁ? ହେ କନିଆ ହଲ୍ ଜୁତି ଯାଏସୁ ତୁଇ ଖେତ୍କେ। ପଖାଲ ନାଇଁ। ଭାତ ଯେ ରାନ୍ଧି ବାଢ଼ି କରି ରହ, ରହ, ରହ। ହେଁ? ଭାତ ଯେ ରାନ୍ଧି ବାଢ଼ି କରି ନାଇଁ ଦେସି, ଇ ଶକ୍ତିମାନ ହେଇଗଲାନ, ଦେଖୁଛ? ବନେ ତାକତଦାର ଅଛେ ବୋ, କିନ୍ଦରି ଯାଉଛେ ଫର୍ ଫର୍। ଭାତ ଯେ ରାନ୍ଧି ବାଢ଼ି କରି ନାଇଁ ଦେସି, ହେଟା କେନ୍ତା? ଠିକ୍ ଅଛେ, ଯଦି ଭାତ ଯୁଡ଼େ ନାଇଁ ଦେବା, ଯଦି ସମାନ ଭାଗ ବେଲେ କାଁ କର୍ମା କହ? ହଁ, ସବୁ ସମାନ। ସବୁ ସରଲା କେଁ? ହଁ, ସବୁ ସରଲା ତ ସବୁ ସମାନ ଭାଗ କଲ। ହଁ। ଛୁଆ ତିନଟା ଅଛନ୍, ହେଟା ବି ସମାନ ଭାଗ କର। ତିନଟା। ଇଞ୍ଚେ ବି ଇଆଡ଼େ ସିଆଡ଼େ ନାଇଁ ହେବାର କଥା, ତାର ବାଲ୍ ଟିକେ ବି ଇଆଡ଼େ ସିଆଡ଼େ ନାଇଁ ହେବାର କଥା। ହଁ, ତିନିଟାକେ ତିନିଟା ମୋର୍ ଏ। ନାଇଁ, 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 ମୋର୍ ନୁହେଁ ସେ, ତୁମେ ରଖବ ସବୁ ଛୁଆକୁ ବୁଆ, ମୁଇଁ ନାଇଁ ପାରେ। ମୁଇଁ ହେ ଅର୍ଦଲି ସହି ନାଇଁ ପାରେ। ଆହୋ ଯେନ୍ ଅଙ୍ଗନବାଡ଼ି ଗଲା ଛୁଆକେ କାନ ମୁଇଁ, ହଁ, ଯୋ ଖାଇ ପିଇ କରି ଆଇବ ବଲମି। ଏ ଯେନ୍ ଗୁରସ୍ ପିଉଛେ ହେଟାକେ କେନ୍ତା କରମି? ହଏ ବୋ, ଇଟା ଭାଲୁକେ ଅରକଲେ ପକାଲ ବୋ। ରହ ତ, ଇଆଡ଼େ ଶୁନ, ଗୁଟେ କଥାଟେ କହେମି କେଁ? ଇ କେନ୍ତା ବୁଆ ଏ ଯେ ସେ ଛୁଆ ହଗି ବି ଦେଲା କି ନି? ଛି ଛି ଗନ୍ଧି ଯାଉଛେ ବୋଲଛେ, ସାଇଡ୍ ହେଇ ଯାସି, ଜାନିଛ ତ? ହଁ, ବେଲେ ଇଟା କେନ୍ତା ମନୁଷ ହେ, ହେଁ? ବେଲେ ଦେଖ, ଛୁଆକୁ ନାଇଁ ରଖେ, ଆରେ ସୁନା ରୂପା ପଇସା ପତର କେତେ ଲୋଭ ଯେ, ହେଁ? ବେଲେ କେନ୍ତା ପିଟମି ତାକେ, କେନ୍ତା ବାଜବା? ଯେ ନାଇଁ, ନାଇଁ, ଭାଗ କର୍ମା, ଭାଗ କର୍ମା। ହଁ, ଜଲଦି ଜଲଦି ଭାଗ କର, ମହାରାଜ କହିଲେ। କେନ୍ତା କିସମେ ଭାଗ କର୍ମା ବୋଲଛେ? ତୁମେ ଯୁଡ଼େ ନିଅ ଆର୍ ସେ ଗୁଟେ ନେବା। ହେନ୍ତା ନାଇଁ। ସେ ବିଲକୁଲ, ରହ ନ ରେ ସରପଞ୍ଚ। ହଁ, କହ। ସେ ଦେଢ଼ଟା, ମୁଇଁ ଦେଢ଼ଟା। ଆରେ ମୁନୁଷ କେ ଫାଲ କରବୁ କେଁ? ମୁଇଁ ନାଇଁ ଜାନେ, ସେ ଦେଢ଼ଟା ଆର୍ ମୁଇଁ ଦେଢ଼ଟା। ପହେଲା ଭାଗ କରି କରି ଖୁଆ, ତାର କେ ମୁଇଁ ଆର୍ ନାଇଁ। ଏ, ଶୁନ, ଏ ଦେଢ଼ଟା। ଏ, ଇଆଡ଼େ ଆ, ଇଆଡ଼େ ବୋ। ଆରେ ତୁଇ ମୁନୁଷ ମରା ଆଉ କାଁ ଇଆଡ଼େ ଆ। ଏ ମୂଷା ମରା, ତୁଇ ଏଡ଼େ ଦେଢ଼ଟା ଆନି ଦେ ଛୁଆ ମତେ। ଆ, ଇଆଡ଼େ ଭାଗ କର୍ମା। ମୁଇଁ ଆର୍ ଭାଗ ନାଇଁ, ମତେ ଦେଢ଼ଟା ଛୁଆ ଆନି ଦେ ତୁଇ। ଇଆଡ଼େ ଶୁନ ବୋ, ସମାନ ଭାଗ ହେବା। ଦେଢ଼ଟା ଆନି ଦେ। ଇଆଡ଼େ ରେ ବୁଆ, ଏ ବୁଆ। ଏ ତୁଇ ଦେଢ଼ଟା ଆନି ଦେ। ଆରେ ବୁଆ, ଭାଗ କର୍ମା। ମରି ଦେଖୁଛ ମହାରାଜ, ଭାଗ ଡରା। କେନ୍ତେ ଭାଗ କର୍ମି ରେ ବୁଆ ଇଟା? ଆର୍ କାଁ କର୍ମା? କେନକେ ପଲେଇ ଗଲା ଇଟା? ଆମେ ପଲାମା, ଚାଲ ଆସ। ଯେ ରହ ତ। ହେ ଛୁଆକେ ତୁମେ ରଖବ। ମାଏଲ, ତୁମେ, ଆଚ୍ଛା, ଇଟା ପଠେଇଛେ ତମର ଘରକେ ବୋଲ ତ, ମୁଇଁ ଯଦି ଛୁଆ ରଖମି। ତୁମେ କେନ୍ତା ନ୍ୟାୟ କରି ଆଇଥିଲ? ଆର୍ ତୁମେ ରଖବ।